ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। ସବୁ ବଡ଼ମାନଙ୍କୁ ମୋର୍ ପ୍ରଣାମ। ତ ଫ୍ରେଣ୍ଡସ୍, ଆଉ ଇ ଭିଡ଼ିଓଟା ଥିଲା ପରଦିନ ରାତିର, ମାନେ ଡିନର୍ ଟାଇମ୍ର ଭିଡ଼ିଓଟା ଏଇଟା। ଆଉ ମୁଇଁ ଡିନର୍ରେ ବନଉଥିଲି ରୁଟି ଆଉ ବନ୍ଧାକୋବି ସନ୍ତୁଳା। ତ ସେଟା ଦେଖିକରି ମୋର୍ ଛୁଆମାନଙ୍କର ବିଲକୁଲ ହିଁ ଖାଇବାର ଇଚ୍ଛା ନାଇଁ। ତ ମୁଇଁ ଭାବିଲି କିଛି ଅଲଗା ହିଁ ବନେଇଦେମି। ତ ଇଆଡ଼େ କଡ଼େଇରେ ତେଲ ନେଇକରି ପିଆଜ, କ୍ୟାପ୍ସିକମ୍ ଆଉ ପନିରକେ ଟିକେ କାଟିକରି ଲମ୍ବା ଲମ୍ବା ପିସ୍ରେ ମୁଇଁ ଏଇଟା ଭାଜିଦେଲି। ଆଉ ବନ୍ଧାକୋବି ସନ୍ତୁଳା ଟିକେ ଆନିକରି ଏଥିରେ ପକେଇକରି ସେଥିରେ ଲୁଣ ଟିକେ, ଆଜିନୋମୋଟୋ ଟିକେ, ସୋୟା ସସ୍ ଟିକେ ଆଉ ରେଡ଼୍ ଚିଲି ସସ୍ ଟିକେ ଦେଇକରି ତାର୍ ଷ୍ଟଫିଂଟା ରେଡ଼ି କରିଦେଲି। ମାନେ ମୁଇଁ ମୋର୍ ଦୁଇ ଛୁଆର୍ ଲାଗି ମୁଇଁ ଏଇଟା ବନେଇ ଦଉଛେଁ ଭେଜ୍ ରୋଲ୍। ତ ରୁଟି କରବାର ଥିଲା, ଅଟା ଏକା ଚଟକି କରି ରଖିଥିଲି, ସେଟାକେ ଏକା ପରଟା ବାଗି ଟିକେ, ଭେଜ୍ ରୋଲ୍ରେ ଯେନ୍ତା ବେସ୍ଟା ଥିସି ହେନ୍ତି ଏକା କରିଦେଇକିରି, ମାନେ ମଇଦା ନାଇଁ ରୁଟିର। ତ ତାର୍ ଉପରେ ଦେଖୁନ୍, ପରଟା ବାଗି ଟିକେ କରିକିରି ଏଇଟା ମୁଇଁ ଟମାଟୋ କେଚପ୍ ଟିକେ ଦେଇକିରି ଭିତରେ ଦେଇଦେଲି ପନିର, କ୍ୟାପ୍ସିକମ୍ ଆଉ ପିଆଜର ଷ୍ଟଫିଂକେ, ଆଉ ତାର୍ ଉପରେ ମେୟୋ ଟିକେ ଆଉ ରେଡ଼୍ ଚିଲି ସସ୍ ଟିକେ ଫେର୍ ଦେଇକିରି ଫୋଲ୍ଡ କରିଦେଲି। ତ ଏନେ ରେଡ଼ି ହେଇଗଲା ଆଉ ଭେଜ୍ ରୋଲ୍। ତ ଛୁଆମାନେ ବି ଖୁସ୍, ହେଲ୍ଦି ବି ଆଉ ତାର୍ ସାଙ୍ଗେ ଟେଷ୍ଟି ବି।